ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢ଼ୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ବିରୋଧୀଙ୍କର ହୋହଲ୍ଲା ଲାଗି ସଂସଦର ଦୁହି ଗୃହକେ ଆଏବା କାଲି ତକ୍ ମୁଲତବୀ ଘୋଷଣା। ସରକାର ସବୁ ପ୍ରସଙ୍ଗଥି ଆଲୋଚନା କରବାକେ ଅଛନ୍ ତୟାର, କହେଲେ ସଂସଦୀୟ ବ୍ୟାପାର ମନ୍ତ୍ରୀ। ରାଏଜେ ପ୍ଲାଷ୍ଟିକ୍ ବୁତଲଥି ପେଟ୍ରୋଲ ଆର୍ ଡିଜେଲ ବିକଲେ ନିଆଯିବା କଡ଼ା କାର୍ଯ୍ୟାନୁଷ୍ଠାନ, କହେଲେ ଯୋଗାଣ ମନ୍ତ୍ରୀ। ଓଡ଼ିଶା ହାଇକୋର୍ଟର ନୂଆ ବିଚାରପତି ଭାବେ ଶପଥ ନେଲେ ଜଷ୍ଟିସ୍ ମାନସ ରଞ୍ଜନ ପାଠକ। ଆଉର୍ ଯୁକ୍ତ ଦୁଇ ନାଁ ଲେଖା ଲାଗି ବାହାରଲା 2 ନମ୍ବର ଖେପ୍ ମେଧା ତାଲିକା। ଏଥର ପୂରା ଖବର। ସଂସଦର ମୌସୁମୀ ଅଧିବେଶନ ଆଏଜ୍ ମୂଲ୍ ହେଇଛେ। ପହେଲା ଦିନ ଦୁହି ଗୃହନ ବିରୋଧୀ ସଦସ୍ୟମାନଙ୍କର ହୋହଲ୍ଲା ଲାଗି ବାର ବାର ଗୃହ ମୁଲତବୀ ହେଇଥିଲା। ଶେଷେ ଆଏବା କାଲି ତକ୍ ଦୁହି ଗୃହକେ ମୁଲତବୀ ଘୋଷଣା କରାଯାଇଥିଲା। ଆଏଜ୍ ଦିନର 11 ବଜେ ଲୋକସଭାନ ଗୃହ କାର୍ଯ୍ୟ ମୂଲ୍ ହେଲା ଉତରୁ ଆଘର ଆଠ ଝନ୍ ଦିବଙ୍ଗତ ସଦସ୍ୟଙ୍କୁ ଶ୍ରଦ୍ଧାଞ୍ଜଳି ଦିଆଯାଇଥିଲା। ପେହଲଗାମ ଆତଙ୍କବାଦୀ ଆକ୍ରମଣ ଆଉ ଏୟାର ଇଣ୍ଡିଆ ବିମାନ ଦୁର୍ଘଟଣାର ମୃତକମାନଙ୍କୁ ବିଲ୍ ଶ୍ରଦ୍ଧାଞ୍ଜଳି ଦିଆଯାଇଥିଲା। ଗୃହ କାର୍ଯ୍ୟ ମୂଲ୍ ହେବାର ଉତରୁ ଲୋକସଭାନ ବିରୋଧୀ ସଦସ୍ୟମାନେ ଅପରେସନ ସିନ୍ଦୂର ସହିତେ ଭିନ୍ ଭିନ୍ ବିଷୟଥି ହୋହଲ୍ଲା କରବାର୍ନୁ ବାଚସ୍ପତି ଓମ୍ ବିର୍ଲା ମଇଦାନର 12ନୁ 2 ବଜେ ତକ୍ ଗୃହକେ ମୁଲତବୀ ଘୋଷଣା କରିଥିଲେ। 2 ବଜେ ଗୃହ କାର୍ଯ୍ୟ ମୂଲ୍ ହେବାର୍ନୁ ଫେର୍ ହୋହଲ୍ଲା ମୂଲ୍ ହେବାର୍ନୁ ବାଚସ୍ପତି 4 ବଜେ ତକ୍ ଗୃହକେ ମୁଲତବୀ କରିଥିଲେ। 4 ବଜେ ଭିଲ୍ ସମାନ ସ୍ଥିତି ଲାଗି ରହେବାର୍ନୁ ବାଚସ୍ପତି ଆଏବା କାଏଲ୍ ଦିନର 11 ବଜେ ତକ୍ ଗୃହକେ ମୁଲତବୀ ଘୋଷଣା କରିଛନ୍। ବିରୋଧୀଙ୍କର ହୋହଲ୍ଲା ଭିତରେ କେନ୍ଦ୍ରାପଡ଼ା ସାଂସଦ ବୈଜୟନ୍ତ ପଣ୍ଡା ଆଏଜ୍ ଲୋକସଭାନ ଆୟକର ବିଲ୍ 2025 ଉପରେ ଚୟନ କମିଟିର ରିପୋର୍ଟ ଉପସ୍ଥାପନ କରିଛନ୍। ଟିକସ ବ୍ୟବସ୍ଥାକେ ସରଲ ଆଉ ଫଟିକ୍ କରବାର୍ ଲାଗି କମିଟି 285ଟା ସୁପାରିଶ ଦାଖଲ କରିଛେ। ସେନ୍ତା ଦୁର୍ନୀତି ମାମଲାଥି ସମ୍ପୃକ୍ତି ଅଭିଯୋଗ ଆସିଥିବାର ବିଚାରପତି ଯଶୱନ୍ତ ବର୍ମାଙ୍କୁ ବହିଷ୍କାର କରବାର୍ ଲାଗି ଲୋକସଭାର 145 ଜଣ ସଦସ୍ୟ ବାଚସ୍ପତିଙ୍କୁ ସ୍ମାରକପତ୍ର ଦେଇଥିଲେ। ବିରୋଧୀମାନଙ୍କର ହୋହଲ୍ଲାକେ ନେଇକରି ସଂସଦୀୟ ବ୍ୟାପାର ମନ୍ତ୍ରୀ କିରେନ ରିଜିଜୁ କହିଛନ୍, ଆଲୋଚନାର ଭିନ୍ ଭିନ୍ ବିଷୟକେ ନେଇକରି କାର୍ଯ୍ୟ ପରାମର୍ଶଦାତା କମିଟିର ବୈଠକ ହେବା। ସରକାର ସବୁ ବିଷୟ ଉପରେ ଆଲୋଚନା କରବାର୍ ଲାଗି ତୟାର ଅଛନ୍। ବିରୋଧୀ ସାଂସଦମାନେ ଗୃହର ମଝାକେ ଆସିକରି ହୋହଲ୍ଲା କରବାରଟା ଶୋଭା ନାଇଁ ଦେବାର ବୋଲି ମନ୍ତ୍ରୀ ଶ୍ରୀ ରିଜିଜୁ କହିଛନ୍। ସେଆଡ଼େ ରାଜ୍ୟସଭାନ ଭିଲ୍ ହୋହଲ୍ଲା ଭିତରେ ଭାରତୀୟ ଲିଡିଂ ଅଧିନିୟମ 1856 ଉଚ୍ଛେଦ ବିଧେୟକ ପାରିତ ହେଇଯାଇଛି। ବାର ବାର ହୋହଲ୍ଲା ଉତରୁ ରାଜ୍ୟସଭା ଅଧ୍ୟକ୍ଷ ଗୃହକେ ଆଏବା କାଏଲ୍ ଦିନର 11 ବଜେ ତକ୍ ମୁଲତବୀ ଘୋଷଣା କରିଥିଲେ। ସଂସଦର ମୌସୁମୀ ଅଧିବେଶନ ମୂଲ୍ ହେବାର ଆଘନୁ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ଗଣମାଧ୍ୟମକେ ସମ୍ବୋଧିତ କରିଛନ୍। ପ୍ରଧାନମନ୍ତ୍ରୀ କହିଛନ୍, ସଂସଦର ଇ ମୌସୁମୀ ଅଧିବେଶନ ସଦସ୍ୟମାନଙ୍କର ମୂଲ୍ୟବାନ ଆଲୋଚନା ଲାଗି ଫଳପ୍ରଦ ହେବାର ସହିତେ ଗଣତନ୍ତ୍ରକେ ବରକସ୍ କରବା। ମୌସୁମୀ ଅଧିବେଶନ ମୂଲ୍ ହେବାର ଆଘନୁ ପ୍ରଧାନମନ୍ତ୍ରୀ ଭିନ୍ ଭିନ୍ ରାଜନୈତିକ ଦଲର ସଦସ୍ୟମାନକୁ ଗୃହ କାର୍ଯ୍ୟଥି ସହଯୋଗ କରବାର୍ ଲାଗି ଅନୁରୋଧ କରିଛନ୍। मैं इस वास्तविकता को स्वीकार करता हूं कि दल हित में मत भले न मिले, लेकिन देश हित में मन जरूर मिले। इसी एक भावना के साथ इस मानसून सत्र से देश के विकास यात्रा को बल देने वाले, देश की प्रगति को बल देने वाले, देश के नागरिकों को सामर्थ्य देने वाले अनेक विधेयक प्रस्तावित हैं। सदन विस्तृत चर्चा करके उसको भी पारित करेगा। मेरी सभी माननीय सांसदों से उत्तम डिबेट चलाने के लिए शुभकामनाएं हैं। ପ୍ରଧାନମନ୍ତ୍ରୀ କହିଛନ୍, ଭାରତର ପ୍ରତିରକ୍ଷା ଶକ୍ତିକେ ସାରା ପୁର୍ଥି ଦେଖିଛେ। ସନ୍ତ୍ରାସବାଦ ହେଉ କି ନକ୍ସଲବାଦ, ଭାରତ ଭିନ୍ ଭିନ୍ ହିଂସାତ୍ମକ ଆହ୍ୱାନକେ ସଫଳତାର ସହିତେ ମୁକାବିଲା କରିଛେ। ସେନ୍ତା ଭିନ୍ ଭିନ୍ ଦେଶେ ୟୁପିଆଇ ବ୍ୟବସ୍ଥା ଲୋକପ୍ରିୟ ହେବାର ସହିତେ ଡିଜିଟାଲ ଭାରତ ଇହାଦେ ସାରା ପୁର୍ଥିନ ପ୍ରଭାବ ପକେଇଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। 2024 ମସିହା ଆଘନୁ ବିଶ୍ୱ ଅର୍ଥନୀତିଥି ଭାରତ 10 ନମ୍ବର ଠାନେ ଥିଲା ବେଲକେ ଇହାଦେ 3 ନମ୍ବର ଅର୍ଥନୀତିକେ ପହୁଞ୍ଚିବାର୍କେ ଯାଉଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ରାସ୍ତାଘାଟେ ପ୍ଲାଷ୍ଟିକ୍ ବୋତଲଥି ପେଟ୍ରୋଲ କି ଡିଜେଲ ବିକଲେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ଇ ବାବଦେ ସୂଚନା ଦେଇକରି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍, ପ୍ଲାଷ୍ଟିକ୍ ବୋତଲଥି ଆଉ ପେଟ୍ରୋଲ କି ଡିଜେଲ ବିକବାର୍ ଲାଗି ଅନୁମତି ନାଇଁ ଦିଆଯାଏ। ଇତାର ବଦଲା କାଚ୍ ଆର୍ ଟିନ୍ ବୋତଲଥି ପେଟ୍ରୋଲ ବିକ୍ରି ଲାଗି ଅନୁମତି ଦିଆଯିବା। ଆଏବା କାଲିଠାନୁ ଭିନ୍ ଭିନ୍ ପେଟ୍ରୋଲ ପମ୍ପ ଠାନେ ଇତାର ଉପରେ ଯାଞ୍ଚ କରାଯିବା। ପେଟ୍ରୋଲ ପମ୍ପ ସଂଘ ସାଙ୍ଗେ ବୈଠକ କରାଯିବାର ଉତରୁ ଇ ନିଷ୍ପତ୍ତି ନିଆଯାଇଛି ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଓଡ଼ିଶା ହାଇକୋର୍ଟର ନୂଆ ବିଚାରପତି ଭାବେ ଜଷ୍ଟିସ୍ ମାନସ ରଞ୍ଜନ ପାଠକ ଆଏଜ୍ ଶପଥ ନେଇଛନ୍। ହାଇକୋର୍ଟର ନୂଆ କୁଠାନ ହେଇଥିବାର ଶପଥ ଗ୍ରହଣ ସମାରୋହଥି ମୁଖ୍ୟ ବିଚାରପତି ଜଷ୍ଟିସ୍ ହରିଶ ଟଣ୍ଡନ ଜଷ୍ଟିସ୍ ପାଠକଙ୍କୁ ପଦ ଆଉ ଗୋପନୀୟତାର ଶପଥ ପାଠ କରେଇଥିଲେ। ଇନ ଜନେଇ ଦିଆଯାଇପାରେ ଯେ ଗଲା ମେ ମାସ ସୁପ୍ରିମକୋର୍ଟ କଲେଜିୟମ ଗୁଆହାଟୀ ହାଇକୋର୍ଟର ବିଚାରପତି ଜଷ୍ଟିସ ପାଠକଙ୍କୁ ଓଡ଼ିଶା ହାଇକୋର୍ଟର ବିଚାରପତି ଭାବେ ବଦଲି ଲାଗି ସୁପାରିଶ କରିଥିଲା। ତାଙ୍କର ବଦଲି ଲାଗି ଗଲା ସୋମବାର ଦିନ ବିଜ୍ଞପ୍ତି ବାହାରିଥିଲା। ରାଏଜ୍ୟେ ଆଏବା ବଛର ତକ୍ ଫି ପଞ୍ଚାୟତନ ବହୁମୁଖୀ ପେକ୍ସ ଖୁଲାଯିବା ବୋଲି ସମବାୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ କହିଛନ୍। ଇ ବହୁମୁଖୀ ପେକ୍ସ ଜରିଏ ଗ୍ରାମାଞ୍ଚଳନ ଏଲପିଜି ଗ୍ୟାସ୍ ବଣ୍ଟାଯିବାର ସହିତେ ଜନସେବା କେନ୍ଦ୍ର, ଜନଔଷଧି, ଓମ୍ଫେଡ୍ କେନ୍ଦ୍ର ଆଉ ପେଟ୍ରୋଲ ପମ୍ପ ଖୁଲାଯାଇ ପାରବା। ବ୍ୟାଙ୍କ ସୁବିଧା ନାଇଁ ଥିବାର ଗାଁମାନକେ ପେକ୍ସ ଜରିଏ ନୂଆ ବ୍ୟାଙ୍କ ବିଲ୍ ଖୁଲାଯିବା ବୋଲି ମନ୍ତ୍ରୀ ଶ୍ରୀ ବଳସାମନ୍ତ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଯୁକ୍ତ ଦୁଇ ପାଠ୍ୟକ୍ରମ ଥି ନାଁ ଲେଖା ଲାଗି 2 ନମ୍ବର ଖେପ୍ ମେଧା ତାଲିକା ଆଏଜ୍ ବାହାରିଛେ। 2 ନମ୍ବର ଖେପ୍ ଥି ନାଁ ଲେଖାବାର୍‌କେ 52,955 ଝନ୍ ଛାତ୍ରଛାତ୍ରୀ ବଛା ହେଇଛନ୍। ଇ ଖେପ୍ ଥି କଲେଜ ବଦଲାବାର୍ ଲାଗି 28,313 ଝନ୍ ଛାତ୍ରଛାତ୍ରୀ ଆବେଦନ କରିଛନ୍ ବୋଲି ଶିକ୍ଷା ବିଭାଗ ତରଫୁ ବାହାରିଥିବାର ବିଜ୍ଞପ୍ତି ଥି କୁହାଯାଇଛି। ପୁରୀ ଜିଲ୍ଲା ବଲଙ୍ଗାଠାନେ ଘଟିଥିବା ଅଘଟନର ତଦନ୍ତ ପାଞ୍ଚ ଝନିଆ କ୍ରାଇମବ୍ରାଞ୍ଚ ଟିମ୍ ମୂଲ କରିଛନ୍। କ୍ରାଇମବ୍ରାଞ୍ଚ ଟିମ୍ ଆଞ୍ଚଲିକ ଥାନାକେ ପହଞ୍ଚିକରି ଘଟଣା ବାବଦ ତଥ୍ୟ ସଂଗ୍ରହ କରିଛନ୍। ଇତାର ସହିତେ ପୀଡ଼ିତାଙ୍କର ଘର୍ ଆଉ ତାଙ୍କୁ ଉଦ୍ଧାର କରିଥିବା ଲୋକକୁ ଭେଟିକରି ପଚରା ଉଚରା କରିଛନ୍। ସେଆଡ଼େ ପୀଡ଼ିତାଙ୍କର ସ୍ୱାସ୍ଥ୍ୟାବସ୍ଥା ଗୁରୁତର ରହିଥିବା ଦିଲ୍ଲୀ ଅଖିଳ ଭାରତୀୟ ଆୟୁର୍ବିଜ୍ଞାନ ସଂସ୍ଥାନ ତରଫୁ ସୂଚନା ଦିଆଯାଇଛି। ନୂଆପଡ଼ା ଜିଲ୍ଲାନ ଆଏଜ୍ ମୁଖ୍ୟମନ୍ତ୍ରୀ ବାୟୁ ସେବା ଯୋଜନା ଅଧୀନ ଥି ଚିକିତ୍ସା ସେବା ମୂଲ ହେଇଛେ। ଯୋଜନା ଅଧୀନ ଥି 4 ଦିନ ଧରିକରି ରାଜ୍ୟର ବିଶେଷଜ୍ଞ ଡାକ୍ତରମାନେ ଜିଲ୍ଲାର ରୋଗୀମାନଙ୍କର ସୁପର ସ୍ପେଶାଲିଟି ଚିକିତ୍ସା ମୂଲ କରିଛନ୍। ଆଏଜ୍ ଦିନର 10 ବଜେ ଛଅ ଜନିଆ ବିଶେଷଜ୍ଞ ଡାକ୍ତରୀ ଦଲ ବିମାନ ଥି ଗୋତମା ବିମାନ ବନ୍ଦରକେ ପହଞ୍ଚିଲା ଉତରୁ ସେମାନଙ୍କୁ ଜିଲ୍ଲା ମୁଖ୍ୟ ସ୍ୱାସ୍ଥ୍ୟ କେନ୍ଦ୍ର ତରଫୁ ସ୍ୱାଗତ କରାଯାଇଥିଲା। ଡାକ୍ତରୀ ଦଲ ମୁଖ୍ୟ ଡାକ୍ତରଖାନାକେ ଯାଇକରି ଚିକିତ୍ସା ମୂଲ କରିଥିଲେ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଆଏଜ୍ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକମାନେ ମିଳିତ ଜନ ଅଭିଯୋଗ ଶୁଣାଣି କରିଛନ୍। ସୁବର୍ଣ୍ଣପୁର ଜିଲ୍ଲା ଡୁଙ୍ଗରିପାଲି ବ୍ଲକ କାର୍ଯ୍ୟାଳୟ ସମ୍ମିଳନୀ କକ୍ଷଠାନେ ହେଇଥିବାର ଜନଶୁଣାଣି ଶିବିର ଥି 73ଟା ଅଭିଯୋଗ ଆସିଥିଲା। ସେଥୁ ଚାରଟା ଅଭିଯୋଗର ତୁର୍ତ୍ତି ସମାଧାନ କରାଯାଇଥିଲା। ଗୁଟେ ଦରଖାସ୍ତକେ ମୁଖ୍ୟମନ୍ତ୍ରୀ ରିଲିଫ ପାଣ୍ଠିକେ ସାହାଯ୍ୟ ଲାଗି ପଠାଯାଇଥିଲା। ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ କାର୍ଯ୍ୟାଳୟଠାନେ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକଙ୍କର ଜନ ଅଭିଯୋଗ ଶୁଣାଣି ଶିବିର ହେଇଯାଇଛେ। ଶିବିର ଥି 58ଟା ଅଭିଯୋଗ ଆସିଥିଲା। ସେଥିର୍ ଭିତରୁ 25ଟା ଅଭିଯୋଗର ତୁର୍ତ୍ତି ସମାଧାନ କରାଯାଇଥିଲା। ନୂଆପଡ଼ା ଜିଲ୍ଲା ଖଡ଼ିଆଲଠାନେ ହେଇଥିବାର ଶିବିର ଥି 58ଟା ଅଭିଯୋଗ ଆସିଥିଲା। ଦେବଗଡ଼ ଜିଲ୍ଲା ବାରକୋଟ ବ୍ଲକ ରାଇତାବାହାଲ ପଞ୍ଚାୟତ ସମ୍ମିଳନୀ କକ୍ଷନ ହେଇଥିବାର ଜନଶୁଣାଣି ଶିବିର ଥି 55ଟା ଅଭିଯୋଗ ଆସିଥିଲା। ଶିବିରମାନକେ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକମାନେ ଅଭିଯୋଗମାନକୁ ଗ୍ରହଣ କରିକରି ତୁର୍ତ୍ତି ସମାଧାନ କରବାର୍‌କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବୌଦ୍ଧ ଜିଲ୍ଲା ଟିକରପଡ଼ା ପଞ୍ଚାୟତ ଚରିଆପାଲି ଗାଁର ସଡ଼କ ଦୁର୍ଘଟଣା ଥି ଗୁଟେ ପରିବାରର ଦୁଇ ଝନ୍ ଜୀବନ ହରେଇଥିବା ଲୋକର ପରିବାରକେ ମୁଖ୍ୟମନ୍ତ୍ରୀ ରିଲିଫ ପାଣ୍ଠିନୁ ଆଏଜ୍ ସାହାଯ୍ୟ ଦିଆଯାଇଛେ। ମୃତକଙ୍କର ପତ୍ନୀଙ୍କୁ 8 ଲାଖ ଟଙ୍କାର ଅନୁକମ୍ପା ସହାୟତା ଦିଆଯାଇଥିଲା। ଉପଜିଲ୍ଲାପାଲ ପ୍ରବୀଣ କୁମାର ବାଣୁଆ ଆର୍ ଅଲଗା ଅଧିକାରୀମାନେ ଚରିଆପାଲି ଗାଁକେ ଯାଇକରି ଇ ସାହାଯ୍ୟ ଟଙ୍କା ଯୁଗେଇ ଦେଇଛନ୍। ଇନ ଜନେଇ ଦିଆଯାଇପାରେ ଯେ ଗଲା ମେ ମାସର 27 ତାରିଖ ଦିନ ଜିଲ୍ଲାର ବଘିଆପଡ଼ା ଫାଣ୍ଡିର ଗଣ୍ଡିସରଠାନେ ଗୁଟେ ବାଇକ୍ ଦୁର୍ଘଟଣା ଥି ବାପ୍ ଝିଙ୍କର ଜୀବନ ଯାଇଥିଲା। ରାଏଜ୍ୟେ ବନ୍ଦ ହେଇଥିବାର 46ଟା ବିଦ୍ୟାଲୟ ଏବ୍ ତକ୍ ଖୁଲା ଯାଇଥିବାର ବେଲେ ଆଉ ଚାରଟା ବିଦ୍ୟାଲୟ ଖୁଲବାର୍ ଲାଗି ଗଣଶିକ୍ଷା ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛି। ବିଦ୍ୟାଲୟମାନଙ୍କର ଭିତ୍ତିଭୂମିର ମରାମତି କରିକରି ତୁର୍ତ୍ତି ଖୁଲବାର୍ ଲାଗି ସରକାରଙ୍କର ତରଫୁ ବ୍ୟବସ୍ଥା କରାଯାଇଛି। ସୂଚନା ଅନୁସାରେ ଛାତ୍ରଛାତ୍ରୀମାନଙ୍କର କମ୍ ଉପସ୍ଥାନ ଲାଗି ରାଜ୍ୟର 7500ନୁ ଏତକା ବିଦ୍ୟାଲୟକେ ମିଶେଇ ଦେବାର୍ ଲାଗି ନିଷ୍ପତ୍ତି ନିଆଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲା ମହାଦେବ ମନ୍ଦିରମାନକେ ସରାବନର 2 ନମ୍ବର ସୋମବାର ଲାଗି ସ୍ୱତନ୍ତ୍ର ପୂଜାର୍ଚ୍ଚନା କରାଯାଉଛେ। ଜିଲ୍ଲାର ଅଷ୍ଟଶମ୍ଭୁ ପୀଠମାନକେ ଶ୍ରଦ୍ଧାଲୁମାନେ ଦର୍ଶନ କରିକରି ଜଲାଭିଷେକ କରିଛନ୍। ବାବା ପଶ୍ଚିମ ସୋମନାଥ ଆଏଜ୍ ବଡ଼ସିଂହାର ବେଶ ଥି ଭକ୍ତଙ୍କୁ ଦର୍ଶନ ଦଉଛନ୍। ବଙ୍ଗୋପସାଗରନୁ ବନିଥିବା ଘୂର୍ଣ୍ଣିବଳୟ ଆଏବା 24 ତାରିଖ ଭିତରେ ଲଘୁଚାପ ଥି ବଦଲିପାରେ। ଇତାର ବଲେ ଆଏଜଠାନୁ ଦକ୍ଷିଣ ଓଡ଼ିଶାନ ବର୍ଷା ଲାଗି ରହିଛେ। ଆଏବା 24 ଘଣ୍ଟା ଭିତରେ କଳାହାଣ୍ଡି, ସୁନ୍ଦରଗଡ଼ ସହିତେ 11ଟା ଜିଲ୍ଲାନ ଘଡ଼ଘଡ଼ି ସହିତେ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ହୀରାକୁଦ ଜଲଭଣ୍ଡାର ଇହାଦେ ଚାରଟା ଗେଟ୍ ଦେଇକରି ପାଏନ୍ ଛଡ଼ାଯାଇଛେ। ଆଏଜ୍ ସଞ୍ଜବେଲର 6 ବଜେ ତକ୍ ଜଲସ୍ତର 610.77 ଫୁଟ ରହିଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ବିରୋଧୀଙ୍କର ହୋହାଲ୍ଲା ଲାଗି ସଂସଦର ଦୁହି ଗୃହକେ ଆଏବା କାଲ୍ ତକ୍ ମୁଲତବୀ ଘୋଷଣା। ସରକାର ସବୁ ପ୍ରସଙ୍ଗ ଥି ଆଲୋଚନା କରବାର୍‌କେ ଅଛନ୍ ତୟାର, କହେଲେ ସଂସଦୀୟ ବ୍ୟାପାର ମନ୍ତ୍ରୀ। ରାଏଜ୍ୟେ ପ୍ଲାଷ୍ଟିକ୍ ବୋତଲ ଥି ପେଟ୍ରୋଲ ଆର୍ ଡିଜେଲ ବିକଲେ ନିଆଯିବା କଡ଼ା କାର୍ଯ୍ୟାନୁଷ୍ଠାନ, କହେଲେ ଯୋଗାଣ ମନ୍ତ୍ରୀ। ଓଡ଼ିଶା ହାଇକୋର୍ଟର ନୂଆ ବିଚାରପତି ଭାବେ ଶପଥ ନେଲେ ଜଷ୍ଟିସ ମାନସ ରଞ୍ଜନ ପାଠକ। ଆଉର୍ ଯୁକ୍ତ ଦୁଇ ନାଁ ଲେଖା ଲାଗି ବାହାରଲା 2 ନମ୍ବର ଖେପ୍ ମେଧା ତାଲିକା। ଆଜିର୍ ଆଞ୍ଚଲିକ୍ ଖବର ଇନୁ ଶେଷ ହେଲା। ଜୁହାର।